ଗଣଦୃଷ୍ଟି ଦେଖୁଥିବାର ସବୁ ଦର୍ଶକମାନଙ୍କୁ ନମସ୍କାର। ଆମେ ଇହାଦେ ଅଛୁଁ ବରଗଡ଼ ଜିଲ୍ଲାର ସବୁଠାନୁ ବେଶୀ କୋବି ଉତ୍ପାଦନ ହଉଥିବାର ଗାଁ, ଯେନ୍ଟାକି କୋବିର ହବ୍ ବୋଲି କୁହାଯାଏସି, ଜମୁଡା ଗାଁରେ। ଆଉ ଆମର୍ ସାଙ୍ଗେ ଅଛନ୍ ଜଣେ କୋବି ଚାଷୀ, ମୋତିଲାଲ ସାହୁ। ସେ ପ୍ରାୟ 5 ଏକର ଜମିରେ କୋବି ଚାଷ କରିଛନ୍ ଏଥର। ଆଉ ତାକର୍ ପ୍ରାୟ ଅକ୍ଟୋବରରୁ କୋବି ବାହାରଲାନ ଆଉ ସରି ସରି ବି ବସଲାନ। ତ ଯେତେବେଲେ ଆମେ ଗ୍ରାଉଣ୍ଡ ଜିରୋକେ ଆସୁଛୁଁ, ଚାଷୀମାନଙ୍କର କାଣା ସମସ୍ୟା ରହିଛେ, ଅସୁବିଧା କାଣା ରହିଛେ, କେନ୍ ପ୍ରକାର ସେମାନେ ଚାଷ କରୁଛନ୍, ଆଉ କାଣା କାଣା ଜିନିଷ, ତାଙ୍କର କେନ୍ ପ୍ରକାର ପ୍ରୋବ୍ଲେମ୍ ଫେସ୍ କରୁଛନ୍, ସେ ସବୁ ଜିନିଷ ଜାଣବାର୍ ଲାଗି ଆସୁନ୍ ତାକର୍ ସାଙ୍ଗେ କଥା ହେମା, ମୋତିଲାଲ ଆଜ୍ଞାକର୍ ସାଙ୍ଗେ। ଆଜ୍ଞା, ମୁଇଁ 5 ଏକର କରିଛେଁ। 5 ଏକରରେ ମୋର୍ କୋବି ଚାଷ୍ ଏ। ଖର୍ଚ୍ଚାଟା ଗଲେ ବହୁତ ହେଉଛେ, ଲେବର ପ୍ରୋବ୍ଲେମ୍ ବି ହଉଛେ ହେ। କିନ୍ତୁ କୋବି ଉପରେ ଚାରା ତ ଗଲେ ବହୁତ ଧୋକା ପାଇବାର୍କେ ହଉଛେ। ସବୁ ସମସ୍ୟାକେ ନେଇକରି ଆମେ ବହୁତ କଷ୍ଟ କରିକିରି କରୁଛୁଁ, 5 ଏକର ଚାଷ୍ କରିକିରି। ଆଉ ମୋର୍ ଅକ୍ଟୋବର ମାସ ବାହାରଲାନ କୋବି। ଫାର୍ଷ୍ଟ ଟାଇମ୍ ତ ଭଲ୍ ଥିଲା କୋବି ରେଟ୍ଟା, ବିକିଛେଁ ବି। ଆଉ ଯେତେବେଲେ ମଝିଟା କୋବି ଚାଷ୍, କୋବିର ପ୍ରଡକ୍ସନ୍ ଟିକେ ବେଶୀ ହେଲା, ଡାଉନ୍ ହେଇଗଲା, 10 ଟଙ୍କା ଯାଏ ଗଲେ ବିକିଛୁଁ, 10 ଟଙ୍କା ଭିତରେ ବି ବିକିଛୁଁ। ବହୁତ ସେଟା କଷ୍ଟ ଆଏ, ସେଟା 10 ଟଙ୍କା ହେଲେ ଆମର୍ ଖର୍ଚ୍ଚା ବି ନାଇଁ ଉଠି ପାରବା। ଚାଷୀମାନେ ବହୁତ ଇଟା ମୁସ୍କିଲରେ ରହୁଛନ୍ ସେଠୁ। ଆମ ଜମୁଡା ଗାଁରେ କେତେ ଏକର ପ୍ରାୟ କୋବି ଚାଷ ହଉଥିବା? ଆଜ୍ଞା, ଟୋଟାଲ୍ ଗାଁଟା ବହୁତ ହେବା, ନାଇଁ ହେଲେ ବି 300 ଏକର ଜାଗା ହେଇଯିବା। 300 ଏକର? ହଁ ଆଜ୍ଞା। କେତେ ବରଷ ନୁ କୋବି ଚାଷଟା ହଉଛି? ଆଜ୍ଞା, ମୋର୍ ତ ଚାଷ କରବାର୍ ତ, ମତେ 20 ବରଷ ହେଲା ଆଉ ମୁଇଁ କରିଛେଁ, ଇହାଦେ ମତେ 46 ବରଷ ହେଲାନ। ତ ଆମେ ଆଜ୍ଞା ଯେତେବେଲେ ଯାଉଛୁଁ ବଜାରକେ, ଇହାଦେ ବି ଆଜିର୍ ଦିନରେ, ଆଜି ହଉଛେ ନଭେମ୍ବର 26 ତାରିଖ, ଆଜିର୍ ଦିନରେ ବି ବଜାରରେ 30 ଟଙ୍କା, 40 ଟଙ୍କାରେ କୋବି ବିକ୍ରି ହଉଛେ। ତ ଆପଣ ଯେତେବେଲେ ଆପଣ ସିଧାସଳଖ ବେପାରୀକେ ବିକୁଛନ୍, ଆପଣ କେତେ ରେଟ୍ରେ ବିକୁଛନ୍? ଆଜ୍ଞା, ରେଟ୍ ଆମେ ଇହାଦେ 15 ଟଙ୍କା ବିକୁଛୁଁ, ବେପାରୀ ନେଇକରି ସେଟାକେ 30 ଟଙ୍କା ବି ବିକି ପାରୁଛେ, କିନ୍ତୁ ଆମେ ହୋଲସେଲ୍ ରେଟ୍ରେ ଦଉଛୁଁ। ଆମେ 5 ଏକର ଚାଷ୍ କରିକରି ତ ଛିଟିଆ ବିକି ନାଇଁ ପାରୁଁ, ନେଇକରି ବଜାରରେ ବସେ ବସେ ବିକି ନାଇଁ ପାରୁଁ। ହୋଲସେଲିଂ ଦେବାର୍କେ ପଡ଼୍ସି ଆମକୁ, ବେପାରୀମାନଙ୍କୁ। ଆଉ ସେଟା କଟକ, ଭୁବନେଶ୍ୱର, ବରହମପୁର ଏସବୁ ସେଲ୍ ହେସି। ଲୋକମାନେ ଭାବୁଛନ୍ ଯେ ଇଥର ପନିପରିବା ରେଟ୍ ବହୁତ ଅଛେ, ଆଉ ଚାଷୀମାନେ ବହୁତ ଲାଭ ପାଇଥିବେ ବୋଲିକିରି। ଯେନ୍ଟା କି ଆମେ ଯଦି ମାର୍କେଟକେ ଦେଖମା, ବଜାରକେ ଯିମା, ଇହାଦେ ଆଲୁର ରେଟ୍ ଅଛେ ପ୍ରାୟ 50 ଟଙ୍କା କେଜି, 50 ଟଙ୍କା। ପିଆଜର ରେଟ୍ ଅଛେ 70 ଟଙ୍କା, 70ରୁ ଅଧିକା ବି ବଢ଼ବା ବୋଲୁଛନ୍। ତ ଯେତେବେଲେ କୋବି 30 ଟଙ୍କା, 40 ଟଙ୍କାରେ ଆପଣ ବଜାରରେ ମାନେ ବିକ୍ରି ହଉଛେ, ଆଉ ଆପଣ କହୁଛନ୍ 15 ଟଙ୍କାରେ ବିକୁଛନ୍, ବେପାରୀକେ ଦଉଛନ୍। ଆପଣ କେତେ ପରିଶ୍ରମ କରୁଛନ୍, ବେପାରୀ କେତେର କେତେ ପରିଶ୍ରମ ରହୁଛେ? ତ ଗୁଟେ ଗ୍ୟାପ୍ଟେ ଯେନ୍ ରହୁଛେ, ପ୍ରାୟ ପାଖାପାଖି 15 ଟଙ୍କାର ଗ୍ୟାପ୍ଟେ ରହୁଛେ। ଆପଣ 15 ଟଙ୍କାରେ ତାକେ ବେପାରୀକେ ଦଉଛନ୍, କିନ୍ତୁ ସେଟା ଯେତେବେଲେ ଗ୍ରାହକର ପାଖକେ ପହଞ୍ଚୁଛେ, ସେଟା 30 ଟଙ୍କାରେ ବିକ୍ରି ହଉଛେ, 40 ଟଙ୍କାରେ ବି ବିକ୍ରି ହଉଛେ। ତ ଇଟାକେ ନେଇକରି ଆପଣ କାଣା କହେବେ? ଇଟା ତ ଆମର୍, ଆମେ ତ ଚାଷୀ ଲୋକ୍, ଚାଷ୍ କରୁଛୁଁ, ହେଁ? ଯେନ୍ଟା ରେଟ୍ ଚଲବା ବଜାରରେ, ସେଟା କେନ ବିକି ପାରମୁ? ଆମେ ତ ସେନ୍କେ ନେଇକରି ବିକି ନାଇଁ ପାରବା। ଯେନ୍ଟା ରେଟ୍ ହେବା ବି, 10 ଟଙ୍କା ହଉ, 15 ଟଙ୍କା ହଉ, ବଜାର ଜାନିକରି ଆମେ ଦେବାର୍କେ ପଡ଼ବା ଆମର୍ଟା। ନାଇଁ, ଯେନ୍ତା, ହଁ। ବେନିଫିଟ୍ ବି ଯେନ୍ଟା ହେବା, ଆମର୍ କୋବି ବାହାରଲେ ତ, ବେଶୀ ଉତ୍ପାଦନ ହେଲେ ତ ଆମର୍ ରେଟ୍ କଟବା ହିଁ କଟବା। ଆଉ ମଝି ମଝି ଯେନ୍ ଆମର୍ ଧୋକା ଷ୍ଟ୍ରାଇକ୍ ହଉଛେ, ଆଉ ଇ ଯେନ୍ ସଂକ୍ରାନ୍ତି ତ ବଜାର ବନ୍ଦ ବୋଲିକରି ଆମର୍ ବନ୍ଦ କରିଦଉଛନ୍ ବେପାରୀମାନେ, ସେତୁ ଆମର୍ ମେନ୍ ଧୋକା ବାଜିକରି ରେଟ୍ ଡାଉନ୍ଟା ହଉଛେ। ତ ଆମର୍ ଯେନ୍ତା ବିଭିନ୍ନ କୃଷିଜାତ ସାମଗ୍ରୀର ଗୋଟେ ସପୋର୍ଟ ପ୍ରାଇସ୍ ରହୁଛେ, ମିନିମମ୍ ସପୋର୍ଟ ପ୍ରାଇସ୍, ଧାନ୍ର ଯେନ୍ତା ରହୁଛେ, ଗହମର ରହୁଛେ, ସେନ୍ତା, ଯେହେତୁ ଇତାର ସପୋର୍ଟ ପ୍ରାଇସ୍ ନାଇନ, ଇ ପନିପରିବା ଜିନିଷର, ତ ଇତାର ରେଟ୍ଟା କିଏ ସ୍ଥିର କରସି? ଇତାର ରେଟ୍ଟା ବେପାରୀ ଆଦେ ଆମେ ବଜାର ଦେଖିକରି ସ୍ଥିର ହଉଛେ। ଯେନ୍ଟା ବେପାରୀ ନଉଛନ୍, ବାହାର ମାର୍କେଟକେ ଦେଖିକରି ଯେନ୍ଟା ଚଲୁଛେ, ସେ ହିସାବେ ରେଟ୍ ହଉଛେ। ଆମର୍ ଏଠାନେ ପାନିଛତର ଅଛେ, ପାନିଛତରେ ଯେନ୍ଟା ରେଟ୍ ଚାଲୁଛେ, ସେ ରେଟ୍ରେ ଯେନ୍ 30 ଟଙ୍କା ଚାଲଲା, 30 ଟଙ୍କାନୁ 3-4 ଟଙ୍କା କାଟିକରି ଆମକୁ ଦଉଛନ୍, ଯେନ୍ଟା ହୋଲସେଲ୍ ରେଟ୍ ନଉଛନ୍ ଚାଷୀନୁ। ସେଟା କେନ୍ ବେପାରୀମାନେ ଆସବେ, ଇନୁ ସ୍ଥିର କରବେ, ଏ ରେଟ୍ ଏତେ ହେବା? ନାଇଁ, ପାନିଛତରରେ ହଉଛେ ସେଟା। ଆମର୍ ବେପାରୀ ଯେନ୍ଟା ଅଛନ୍, ପାନିଛତରରେ ଯେନ୍ ଚାର୍ ପାଞ୍ଚଟା ବେପାରୀ ମିଶିକରି ଅଛନ୍, ସେମାନେ ନଉଛନ୍, ବାହାରକେ ପଠଉଛନ୍ ସେମାନେ। ସେମାନେ କାଣାକେ ଦେଖିକିରି ସ୍ଥିର କରସନ୍ ରେଟ୍ଟା? ମାନେ କେତେ ଆସୁଛେ ମାନେ ଜିନିଷ? ହଁ, କେତେ କୋବି ପ୍ରଡକ୍ସନ୍ ହଉଛେ, କେନ୍ ହିସାବେ ହଉଛେ, ସେ ହିସାବେ ଦେଖିକରି ରେଟ୍ଟା ଫିକ୍ସଡ କରୁଛନ୍। କମ୍ କୋବି ପ୍ରଡକ୍ସନ୍ ଥିଲା ବେଲକେ ବେଶୀ ରେଟ୍ ହଉଥିଲା, ବେଶୀ ପ୍ରଡକ୍ସନ୍ ହେଲା ବେଲକେ କମ୍ ହେଇଗଲା ସେଟା ରେଟ୍ଟା। ଆପଣ ତ ନିଜେ କହୁଛନ୍ ଯେ 20 ବର୍ଷ ବୟସନୁ ମୁଇଁ କୋବି ଚାଷ କରି ଆସୁଛେଁ। ଇହାଦେ 46 ବରଷ ହେଲାନ, ଆପଣ ପ୍ରାୟ 26 ବର୍ଷ ଧରିକରି ଆପଣ କୋବି ଚାଷର ଅଭିଜ୍ଞତା ରହିଛେ। ଆମେ ଦେଖୁଛୁଁ ଯେ ଲୋକମାନେ ପନିପରିବା ଚାଷ କରବାର୍ ଲାଗି ହିଁ ନାଇଁ ଚାହେଁବାର୍। କାଣା ପ୍ରକୃତରେ ସମସ୍ୟା ରହିଛେ? ଧାନ ଛଡ଼ା ଅନ୍ୟ କିଛି ଚିନ୍ତା ନାଇଁ କରବାର୍ ସେମାନେ ଚାଷ କରବାର୍ ଲାଗି। ପନିପରିବା ଚାଷ କଥା ଛାଡୁନ୍। ଆଜ୍ଞା, ଲେବର କଷ୍ଟ ଯେନୁ ହଉଛେ, ଇହାଦେ 300 ଟଙ୍କା ଜଣେ ଲେବରଟେ ନେଲା। 8 ବଜେନୁ ଆଉଛେ, 3 ବଜେକେ ପଲେଇ ଯାଉଛେ। କିନ୍ତୁ ସେ ଲେବର ଯଦି ବାହାରକେ କାମ କରି ଯାଉଛେ, 12 ଘଣ୍ଟା ଡ୍ୟୁଟି କରୁଛେ, ଆମର୍ନୁ ସେତ୍କି କାମ କରି ନାଇଁ କରବାର୍, ଆମେ ଲେବର କଷ୍ଟ ଦେଇ ନାଇଁ ପାରବାର୍ ନିଦାନଟା। ସେଥିର୍ ଲାଗି ସବୁ ଚାଷୀ ବ୍ୟସ୍ତ ହେଇକରି ବସୁଛନ୍, ପନିପରିବା ନାଇଁ କରବାର୍ ଲାଗି ଇଚ୍ଛା କରୁଛନ୍। ନାଇଁ, ତାର ଏତେ ଶ୍ରମିକ ସମସ୍ୟା ସତ୍ତ୍ୱେ ବି ଆପଣ 5 ଏକର ଜମିରେ ଚାଷ କରୁଛନ୍, ଏଟା ବହୁତ ବଡ଼ଟେ କଥା। କେନ୍ତା ମ୍ୟାନେଜ କରିପାରୁଛନ୍? ଆଜ୍ଞା, ମ୍ୟାନେଜ କରବାଟା ମୁଇଁ ଯେନ୍ଟା, ମୋର୍ ତ ଲୋକ୍ ଅଛନ୍, ଯେତ୍କି ବି ମୋର୍ ବିଶ୍ୱାସର ଲୋକ୍ ଅଛନ୍, ଇହାଦେ ପାଞ୍ଚ ଲୋକ୍ ଠୁଲେଇ କରି କରୁଛେଁ ମୁଇଁ, ଯେନ୍ ଲେବର ରଖିଛେଁ, ସେତାକୁ ନେଇକରି ମୋର୍ ହଲ୍‌ରେ ବି ଚାଷ୍ କରୁଛେଁ, ୱିଡରରେ, ୱିଡର ଯୁଡ଼େ ବି ଅଛେ ଆମର୍, ଯେନ୍ ଗାର୍ କରା ମେସିନ୍, କୁଡ଼ା କୁସା ମେସିନ୍ ଅଛେ, ଆମେ ଦୁଇଟା ଭାଇ ଅଛୁଁ, ସେଥିର୍ ଲାଗି ଆମେ କରୁଛୁଁ ସେଟା ଚାଷ୍, ଆର୍ ଦୁଇ ଚାର୍ଟା ଧରିକରି ଲେବର। ତ ଇ ପରମାନେଣ୍ଟ ଲେବର ଅଛନ୍ ସେନୁ ଗଲେ, ସେତାକୁ ଦରମା ଦେଇକରି ଆମେ ରଖିଛୁଁ। ପୁରା ବର୍ଷ ସାରା ଦରମା? ହଁ ଆଜ୍ଞା। ତାକୁ ବର୍ଷ ସାରା? ହଁ, ବର୍ଷ ସାରା ଆମର୍ ଦେଇଛୁଁ। ଏଥିରେ ଆଉ କାଣା? ଏଇଟା ତ ଧାନ ହେଇଥିବା ଏଥିରେ? ଧାନ ନାଇଁ, ଏଇଟା କୋବି ପରେ ତ ଆଲୁ କରବାର୍ ଅଛେ। ଆରମ୍ଭରୁ ଏଇଟା ଛାଡ଼ି ନେଇଥିଲେ ଖାଲି କୋବି ଲାଗି ବୋଲି? ହଁ, କୋବି ଲାଗି। ଆଲୁ ପରେ ଛାଡ଼ି ଦେସୁଁ ଆମେ, ତାର୍ ପରେ କୋବି କରସୁଁ। କୋବି ଆର୍ ଆଲୁ ଏଇ ପ୍ଲଟ୍‌ରେ ହେସି ଖାଲି। ଓ, ଧାନ ଫାନ ଆଉ କିଛି? ନାଇଁ, ନାଇଁ, ଧାନ ଫାନ ନାଇଁ। ତ ଇହାଦେ ଆପଣ ଏଇଟା ଉଠି ଯିବା ବୋଧେ, କିଛି ଦିନ ପରେ ଉଠି ଯିବା। ହଁ, ଇଟା କିଛି ଦିନ ପରେ ଉଠିଗଲେ ଇତୁ ଆଲୁ ଲଗାମୁ। ଆଲୁ ରେଟ୍‌ର ତ ଇଥର ସମସ୍ୟାଟା ବହୁତ ମୁସ୍କିଲ ଅଛେ। ପ୍ୟାକେଟ୍ ତ 1700-1800 ଟଙ୍କା କହୁଛନ୍ ଗୋଦାମ ବାଲେ। କାଣା କରମୁ ଯେ ଆମେ ବି ଭାବି ନା ପାରବାର୍ ଟିକେ ଚାଷୀ, ଇଥର ଜମିଦାର ଚାଷୀମାନେ। ଯେହେତୁ ଆଲୁ ବିହନର ରେଟ୍ ବେଶୀ ଅଛେ, ଚାଷ କରବାଟା ଅସୁବିଧା ହେବା। ହଁ, ମୁସ୍କିଲ ହେବା ବୋଲି ଆମେ ଭାବିଛୁଁ ଟିକେ। ସରକାର ଆଡୁ ଯେନ୍ ଥରେ ଯେନ୍ ଆଲୁ ମିଶନ କରିଥିଲେ, ସେମାନେ ବିହନ ଦଉଥିଲେ, ସେଟା କାଣା ଫେଲ୍ ମାରଲା କି କେନ୍ତା ହେଲା ସେ? ଫେଲ୍ ନା ମାରେ, ସେଟା ଠିକ୍ ହିସାବେ ଆମର୍‌କେ ନାଇଁ ପହଞ୍ଚି ପାରବା। ଆମେ ଯେନ୍ ଟାଇମ୍‌କେ ଜଗଉଛୁଁ, ଡିସେମ୍ବରରେ ଜଗଉଛୁଁ, ଡିସେମ୍ବରକେ ନାଇଁ ପହଞ୍ଚିବାର୍, ସେଟା ନଭେମ୍ବର ଫାଷ୍ଟରୁ ଆସୁଛେ। ସେ ଆଲୁଟା ଆମେ ରଖିକରି କାଁ କରିପାରମୁ? ଡିସେମ୍ବର ଫାଷ୍ଟରେ ଆସ୍ଲେ ଆମେ ବି ରଖିପାରମୁ, ହେଲେ 8 ଦିନ ପକେଇ ପାରମୁ ଆର୍ ନିଜର୍ ହାତେ। ଆର୍ ତାର୍ ପରେ ସବୁ ଚାଷୀ ଉପରେ ତ ମନିର ପ୍ରୋବ୍ଲେମ୍ ହେ। ସମସ୍ତେ ତ ଆନିକରି ନାଇଁ ଇଟା କରିପାରନ୍ ହର୍ଟିକଲଚର୍‌ରେ ଯେନ୍ଟା ହଉଛେ, ଯାର୍ ହଉଛେ ଆନୁଛନ୍। ନାଇଁ ତ ଗୋଦାମରେ ଉଧାର ଆନିକରି ବୋଲେ ଇଟା ଜଗଉଛନ୍। ଯେହେତୁ ଏଥର ରେଟ୍ ବେଶୀ ଅଛେ, ମାନେ, ଆଳୁର ଦାମ 50 ଟଙ୍କା ଅଛେ ବଜାରରେ, ତ ନିଶ୍ଚିତ ଭାବେ ବେଶୀ ବିହନର ଦାମ ବି ବଢ଼ିଥିବା। ଆଉ ଫାଇଦା ତ ଗୁଟେ 1800 ବୋଲେ 3600 ଟଙ୍କା କୁଇଣ୍ଟାଲ ଅଛେ ଇହାଦେ ବିହନର ଦାମ। କିନ୍ତୁ ସେ ବିହନ ହିସାବେ 3600 ଟଙ୍କା ଲେଖା ତ ଆନଲେ କୁଇଣ୍ଟାଲ, ଚାଷୀକେ ତ କାଣା ହେବା ଯେ କହି ନାଇଁ ହୁଏ। ବିକଲା ବେଲକେ ଯଦି ଠିକ୍ ରେଟ୍ ରହେବା, ଚାଷୀ ଠିକ୍ ହିସାବେ ରହିପାରବା, ନାଇଁ ହେଲେ ଲସ୍‌ରେ ଯିବା। ନାଇଁ, ଆପଣ ତ, ଆପଣଙ୍କର ବି ଅନୁଭବ ଥିବା ପ୍ରାୟ, ଆପଣଙ୍କୁ ଯେହେତୁ ଚାଷ କରବାର 25-26 ବର୍ଷ ହେଲାନ, ଇ ପ୍ରକାର ବଜାରରେ ଗୁଟେ ଅପ୍ ଡାଉନ୍ ହେସି। ଯେତେବେଲେ ଆଲୁର ଦାମ ମଝି ମଝି ବଢ଼ସି, କିଛି କିଛି ବର୍ଷ ଭିତରେ ଆଲୁର ଦାମ ବଢ଼ସି, ପିଆଜ ଦାମ ବଢ଼ସି, ସେତେବେଲେ ବି ତ ଆପଣ ଚାଷ କରିଥିବେ। ଆପଣ ଯେତେବେଲେ ବାହାରଲା ପ୍ରଡକ୍ସନ୍ ବେଲକେ ତାର ରେଟ୍ କେନ୍ତା ରହେସି? ରେଟ୍‌ଟା ପ୍ରଡକ୍ସନ୍ ବେଲେ ବହୁତ କମ୍ ଆଶା ହେ ରେଟ୍ ବିକବାରଟା। ଗୁଟେ ଗୁଟେ ଝଟକା ହେ, ବଙ୍ଗାଲ ଆଡ଼େ ଯଦି ଖରାପ ହେଇଥିବା, ଆର୍ ଠିକ୍ ହିସାବେ ରେଟ୍ ଥିବା ବେଲେ ଏଠାନେ ବି ମିଲି ଯାଏସି। ନହେଲେ ପ୍ରାୟ ଅଧିକାଂଶ ସମୟରେ କାଣା ହେସି? ଠିକ୍ ଲେଭେଲରେ ଚଲସି। ରେଟ୍‌ଟା ମିଲସି? ହଁ, ରେଟ୍‌ଟା ବେଲେ ଆମର୍ ଅନ୍ୟ ପନ୍ଥା ନାଇଁ ନ ଆଜ୍ଞା, ଇ କୋବି ପରେ ଆମେ ଆଲୁ ଜଗାସୁଁ। ଧାନ୍ ଯେନ୍ଟା ଧାନ୍ ଚାଷ୍ ହେଇପାରବା ବି ହେସି। ନାଇଁ, ଏଥିରେ ଯଦି ଆପଣ ଧାନ୍ କରତେ, ଆପଣ କେତେ ଲାଭ ପାଏତେ? କୋବି, ଆଲୁ କଲେ ହେଇ ଏକାଟା, ଇଟା 3 ମାସେ ଆଲୁଟା ହେଇଯିବା, ସେଟା 6 ମାସ୍ ତକ୍ ଟାକିଦେମା। ବେଲେ ସମାନ ଜିନିଷ। ହଁ। ଏଥିରେ ପରିଶ୍ରମ ଯେନ୍ ହିସାବେ ହଉଛେ, ଲାଭ ସେ ହିସାବେ। ଲାଭ ବେଲେ ବହୁତ ଠିକ୍ ହିସାବେ ଲେଭେଲରେ ଯାଉଛେ। ଲାଭଟା ଅଧିକା ନୁହେଁ। ଆପଣ କେତେଟା, ମାନେ, ଯେନ୍ 5 ଏକର ଚାଷ କରିଛନ୍, ଏତକ କେତେ ବିକଲେନ ଇଥର କୋବି? କେତେ ହେବାନ ପ୍ରାୟ? କେତେ ହେଇଥିବା ଆଜ୍ଞା, ଏଟା ତ ଇଥର ଫାର୍ଷ୍ଟ ଟାଇମ୍ ନୁ ଯେନ୍ଟା ରେଟ୍‌ଟା ପାଇଥିଲୁ। ପହଲା ରେଟ୍ ଯେତେବେଳେ ଆପଣ ଫାର୍ଷ୍ଟ ବାହାରିଲା, କେତେ ରେଟ୍‌ରେ ବିକିଥିଲେ କୋବି, ଇହାଦେ କେତେ? ଫାର୍ଷ୍ଟ ପହଲା ତ 10 କେଜି କାଟିଥିଲୁ, 55 ଲେଖା ବିକିଥିଲୁ। ଆଚ୍ଛା। ସାଙ୍ଗେ ସାଙ୍ଗେ ତେଥିରୁ 40କେ ଆସିଗଲା ସବୁ। ତାପରେ 30, 35, 30 ନୁ ରହିକରି ଲାଷ୍ଟକେ ସାଙ୍ଗେ ସାଙ୍ଗେ 20କେ ପଲେଇ ଆସଲା। 20 ନୁ 15, 10କେ ଆସିଯାଇଛେ। ବିକିଛୁଁ, 5-6 ଲାଖ ଟଙ୍କା ବିକିଛୁଁ ଆଜ୍ଞା। କିନ୍ତୁ ରେଟ୍ କିନ୍ତୁ ବିକିଛୁଁ, ଲେବର କଷ୍ଟ ଗଲେ ସବୁ ଖର୍ଚ୍ଚାକେ କାଟିଦେଲା ବେଲେ ପୁରା ଭାଗ ହେଇଯାଉଛେ ଆଜ୍ଞା। ଏବେ କମ୍ ସେ କମ୍ 25-30ଟି ଏ 5 ଏକରକେ ଖତ୍ ବି ପଡ଼ିଛେ, ଗୋବର ଖତ୍, ସାର ବି ପଡୁଛେ, ପେଷ୍ଟିସାଇଡ୍ ବି, ସବୁକେ ଦେଖଲା ବେଲେ ଲେବର ବି ଲାଗୁଛନ୍, ବହୁତ ଲାଗୁଛନ୍ ଏତିକି। ଆଉ ଗୁଟେ ଜିନିଷ, ମାନେ ଯେନ୍ଟା ବାହାରେ କୁହାଯାଉଛେ ଯେ ବରଗଡ଼ର ପରିବାରେ ସବୁଠାନୁ ବେଶୀ ଫର୍ଟିଲାଇଜର ଆଉ ପେଷ୍ଟିସାଇଡ୍ସ ୟୁଜ୍ ହେସି, ଯେନ୍ଟା କି ମାନେ ସେଟା ଫେର୍ ଜମୁଡାର ନାଁ ଆସୁଛେ। ଆପଣ ନିଜେ ଚାଷ୍ କରୁଛନ୍, କାଣା ଜିନିଷଟା ପ୍ରକୃତ କଥା କାଣା ଯେ ବରଗଡ଼ ଜିଲ୍ଲାକେ ସବୁଠାନୁ କ୍ୟାନ୍ସର ପ୍ରବଣ ଜିଲ୍ଲା ହିସାବରେ କୁହାଯାଉଛେ, ବେଶୀ କ୍ୟାନ୍ସର ପେସେଣ୍ଟ ଅଛନ୍ ବୋଲିକରି କୁହାଯାଉଛେ। ଆଉ ପନିପରିବାରେ ବେଶୀ ଫର୍ଟିଲାଇଜର ଆଉ ପେଷ୍ଟିସାଇଡ୍ସ ବ୍ୟବହାର ଲାଗି ବୋଲିକରି ଇଟା ହଉଛେ ବୋଲିକରି କୁହାଯାଉଛେ। ଆପଣ କାଣା କହେବେ ଜଣେ ଚାଷୀ ହିସାବରେ? ଆଜ୍ଞା, ଇଟା କହୁଛନ୍ ପେଷ୍ଟିସାଇଡ୍ ହିସାବେ ନୁହେଁ, ଇଟା ଆମର୍ ପରିବେଶ ଯେନ୍ଟା ଦୂଷିତ ହଉଛେ, ବାୟୁ ଦୂଷିତ ହଉଛେ, ସେଥିର୍ ଲାଗି ଏ। ଆଉ ସେପାରେଟ୍ ଇଥି ପନିପରିବାର ଲାଗି କହେଲେ ଇଟା ଭୁଲ୍ ଏ ଆଜ୍ଞା, ଇଥିର୍ ଲାଗି। ଆର୍ ଜମୁଡାରେ ବୋଲିକରି ନୁହେଁ, ଇଟା ତ ସବୁ ଆମର୍ ବରଗଡ଼ ଡିଷ୍ଟ୍ରିକ୍ଟରେ ସବୁଆଡ଼େ ଚାଷ୍ ହେଇଗଲାନ। ଏ କୋବି ଚାଷ୍ ହଉ, ପନିପରିବା ସବୁ, ସବୁଆଡ଼େ ଆସ୍ଲାନ, ଜମୁଡା ବୋଲି ନୁହେଁ ଖାଲି। ଇହାଦେ ବରଗଡ଼ ଡିଷ୍ଟ୍ରିକ୍ଟ ପୁରା କଭର୍ କରିଦେଲାନ। ଆର୍ ପେଷ୍ଟିସାଇଡ୍ଟା ତ ସବୁ ବାହାରୁଛେ, ଏନ୍ତା ମାସ୍କିଆ ଗୁଟେ ଗୁଟେ ମାସ୍ ଯାଉଛେ, ଥରେ ସ୍ପ୍ରେ କରିନେଲେ, ସେଥି ଭିତରୁ ଯଦି କାଟୁଥିଲେ, କାଟ୍ଲେ ବି, ମଝି କାଟ୍ଲେ ବି, ସେଥିର୍ ହେବା ପ୍ରଭାବ ବି ପଡୁଛେ। ପେଷ୍ଟିସାଇଡ୍ର ପ୍ରଭାବ ବି ପଡୁଛେ କିଛି। ନାଇଁ ପଡ଼ବାର୍ ବୋଲି ତ କହେ, ପ୍ରାୟଟା ବାୟୁର ଦୂଷିତ ଲାଗି ଏଟା କ୍ୟାନ୍ସରର ଏଇଟା ହଉଛେ, ଯାହା ଅନୁମାନଟା। ହଁ, ନାଇଁ, ଏବେ ଯେନ୍ ଲୋକ୍ ମାନେ ଚାରିଆଡ଼େ ଯେନ୍ ଲୋକଙ୍କର ଗୁଟେ ବିଶେଷଜ୍ଞ ମାନେ ଯେନ୍ କହୁଛନ୍ ଯେ ଫର୍ଟିଲାଇଜର ଆଉ ପେଷ୍ଟିସାଇଡ୍ସ କେ କେନ୍ତା କମ୍ ବ୍ୟବହାର କରାଯାଇ ପାରବା, ଆଉ ବେଲେ ଖାଦ୍ୟଟା କମ୍ ସେ କମ୍ ଠିକ୍ ରହେବା ବୋଲିକରି, ଏଇଟା ସମ୍ଭବ ଆଜ୍ଞା, ଗୁଟେ ଜଣେ ଚାଷୀ ହିସାବେ ଆପଣ କହୁନ୍। ବର୍ତ୍ତମାନ ସମ୍ଭବ ହୋଇ ନାଇଁ ପାରେ ଇହାଦେ। ସାଙ୍ଗେ ସାଙ୍ଗେ ଇଥିରେ ଚେଞ୍ଜ ନାଇଁ ହେଇପାରେ ସିଷ୍ଟମଟା। କାଁ କରି ସାଙ୍ଗେ ସାଙ୍ଗେ? ବାୟୋ ଫର୍ଟିଲାଇଜର ଯଦି ବାହାରଲା ବେଲେ ସେଟା ତ କାମ୍ ଦେବାର ଉପରେ ଅଛେ ନା ପହଲା। କାମ୍ ନା ଦେଲେ କେନ୍ତେ ଚାଷଟା ହେଇପାରବା? ନାଇଁ, ଅନେକ କିଛି ଲୋକ ବି ପ୍ରୟୋଗ କରୁଛନ୍ ଯେ ସେମାନେ ନିଜେ ବିନା ଗୋବର ଖତ୍ ଦେଇକିରି, ବିନା ସାର, ବିନା ମାନେ ପେଷ୍ଟିସାଇଡ୍ସ ଦେଇକିରି ନିଜେ ସବୁ ତିଆରି କରୁଛନ୍ ଆରୁ ପ୍ରୟୋଗ କରୁଛନ୍, ଯେନ୍ଟା ଆମର୍ ବରଗଡ଼ର ଇଏ ବଜାରରେ ବିକ୍ରି ହଉଛେ, ଜୈବିକ ବଜାର ବୋଲୁଛନ୍ ଅଗ୍ରଗାମୀ ଯୁବକ ସଂଘ, ହେଲା କି ଗାନ୍ଧୀ ପାଠାଗାରରେ ସପ୍ତାହରେ ଥରେ। ତ ହେନ୍ତା ହେଇପାରବା ଆଜ୍ଞା, ସମ୍ଭବ ହେ? ଏଟା ଭୁଲ କହୁଛନ୍ ଆଜ୍ଞା। ବିନା ସାର, ବିନା ଔଷଧରେ କେତେବେଲେ ବି ଇଟା ପନିପରିବା ନାଇଁ ହେଇପାରେ। ଗୋବରରେ, ଖାଲି ଗୋବର ଦେଇକରି ନାଇଁ ହେଇପାରେ। ହେଟା ଯେନ୍ଟା ବି କହୁଛନ୍, ଠକାମି କଥା କହୁଛନ୍। ଯେନ୍ ମାନେ ବି ଚାଷ୍ କରୁଛନ୍, ଆମର୍ ଆଗ୍କେ ଆସିକରି ଦେଖି ପାରବେ କେଁ? ଖାଲି ଜୈବିକ ଚାଷ୍ ବୋଲିକରି ନୁହେଁ, ତାର୍ ସାଙ୍ଗେ ମିକ୍ସ ଏମାନେ ବି କରୁଛନ୍। ପିଓର ଜୈବିକ ନୁହେଁ। ନୁହେଁ, ନୁହେଁ, ବିଲକୁଲ ନୁହେଁ, ଏଟା ଠକାମି ଆଏ। ବାରଗାଡ଼ରେ ଯେନ୍ କରୁଛନ୍ ଜଣେ ସେ। ହଁ। ଆଉ ବିଭିନ୍ନ ଏରିଆ। ବାରଗାଡ଼ର ଏଟା ନିଜେ ପେଷ୍ଟିସାଇଡ୍ ଦଉଛନ୍ ଆଜ୍ଞା, ଏଟା ଛାଡ଼ିଦେଲେନ। ହେ ଯେନ୍ଟା କହୁଛନ୍ ଠକାମି କଥା କହୁଛନ୍। ଆମର୍ ପ୍ଲଟ୍‌ରେ ଆସିକରି ଜୈବିକ ଚାଷ୍ କରିପାରବେ କେଁ, ସେମାନଙ୍କୁ ପଚରାବେ ତ ଟିକେ, ଯେନ୍ ସଂଗଠନ ଅଛନ୍ ବି। ମୁଇଁ ଛାଡ଼ିଦେମି, ମୋର୍ ଅଧା ଏକଡ଼ ଛାଡ଼ିଦେମି, ଜୈବିକ ଚାଷ୍ କରବେ ସେମାନେ। ତ ବର୍ତ୍ତମାନ ପରିସ୍ଥିତିରେ ଜୈବିକ ଚାଷ୍ ସମ୍ଭବ ନୁହେଁ? ନୁହେଁ ଆଜ୍ଞା, ନୁହେଁ। ଜୈବିକ ହିସାବେ ଚାଷ୍ କରି ନାଇଁ ପାରନ୍। ଜଣେ ଖାଇବାର୍ ଲାଗି କରବା ଗୋବର୍ ଟିକେ ଦେଇକରି, ସେତାକେ ବି ପେଷ୍ଟିସାଇଡ୍ ଟିକେ ଲାଗ୍‌ବା। ସାର୍ ଦେଇକରି ପେଷ୍ଟିସାଇଡ୍ ଟିକେ ନାଇଁ ଦେଲେ ତ ତାର୍ ଉତ୍ପାଦନ କରି ନାଇଁ ପାରେ କେତେବେଲେ ବି। ଆଜ୍ଞା, 5-5 ଏକଡ଼ କର୍ମୁ ଜୈବିକ ହିସାବେ, ଯଦି ଖରାପ୍ ହେଇଗଲା, ଆମର୍ କାଣା ପରିସ୍ଥିତିଟା କାଣା ହେବା? ଥରେ ମାଡ଼ ପଡ଼ିଗଲେ ଚାଷୀର ପୁରା ପେଟେ ଲାତ୍ ପଡ଼ଲା ବାଗିର୍ ପଡୁଛେ। ତ ଆପଣ କେନ୍ସି ପ୍ରକାର ଗୋଟେ ରିସ୍କଟେ ବି, ମାନେ ଗୋଟେ ଚାଷୀଟେ ନେବାର୍ ଲାଗି ମୁସ୍କିଲ୍ ଆଜ୍ଞା। ଜୈବିକ ଚାଷ୍‌ରେ କରବାର୍ ଲାଗି ରିସ୍କଟେ ନେବାର୍ ଲାଗି ମୁସ୍କିଲ୍। ପହଲା 10 ଡିସମିଲ୍ କରିକିରି ଦେଖାତେ ସେମାନେ ଆସିକରି ଆମର୍ ପ୍ଲଟ୍ ମାନକୁ, ଆମେ ବି ସମ୍ଭବ ଆଏ ଯେ ଇଟା ଭଲ୍ ଆଏ, ଆର୍ ଜୈବିକ ହିସାବେ ଯିମୁ ବୋଲିକିରି ଭାବି ପାରତୁ। ତ ଆମେ ଶୁଣଲା ଯେ ଗମୁଡା ଗାଁର ଜଣେ ଚାଷୀ ମୋତିଲାଲ ଭାଇ, ସେ କହିଲେ ପ୍ରାୟ 25 ବର୍ଷର ଚାଷର ଅନୁଭବ, ପନିପରିବା ଚାଷର। ସେ କୋବି ଚାଷ କରୁଛନ୍, ଆଲୁ ଚାଷ କରୁଛନ୍ ନିଜର ଜମିରେ। ଆଉ ବର୍ତ୍ତମାନ ସ୍ଥିତିରେ ଚାଷୀମାନେ କେନ୍ ପ୍ରକାର ସମସ୍ୟାର ସମ୍ମୁଖୀନ ହଉଛନ୍, ବଜାର ବ୍ୟବସ୍ଥା କାଣା ଏ, ବଜାର ବ୍ୟବସ୍ଥାରେ ଗୁଟେ ଚାଷୀଟେ କେନ୍ ପ୍ରକାର ବଜାର ବ୍ୟବସ୍ଥାର ସାମ୍ନା କରୁଛେ, ଦର କେନ୍ତା ନିର୍ଦ୍ଧାରଣ ହଉଛେ, ସେ ସବୁ ଦିଗ ଉପରେ ଆମେ ଶୁଣଲା ତାଙ୍କର୍ ଠାନୁ। ତ ଏଥିରୁ ଆମେ ଜାଣମା ଯେ କୃଷି ବହୁଳ ବରଗଡ଼ ଜିଲ୍ଲାରେ ଆଉ ସବୁଠାନୁ ବେଶୀ ପରିବା ଉତ୍ପାଦନ ହଉଥିବାର ବରଗଡ଼ ଜିଲ୍ଲାର ଜମୁଡା ଗାଁରେ ଚାଷୀମାନଙ୍କର ସ୍ଥିତି କାଣା ରହିଛେ। ବରଗଡ଼ ଜିଲ୍ଲା ଜମୁଡା ଗାଁନୁ ଗଣଦୃଷ୍ଟି ସମାଚାର ଲାଗି କ୍ୟାମେରା ପର୍ସନ ପ୍ରଦୀପ ପାଢ଼ୀଙ୍କର ସାଙ୍ଗେ ଉମେଶ ଚନ୍ଦ୍ର ବିଶ୍ୱାଳ।